ଗୁଡ୍ ଆଫ୍ଟରନୁନ୍। ଆଉ କେନ୍ତା ଥିବେ? ବହୁତ ଦିନ ନୁ ମିଲୁଛେ ମୁଇଁ ଆପଣମାନ ସହିତ। ତ ଚାଲନ୍, ଆଜି ଗୁଟେ ଯିମା ଗୁଟେ କେନ୍ତି ରଙ୍ଗୀନ ଦୁନିଆକେ ଦେଖେଇ ନଉଛେ ଆପଣମାନକେ, ଯେନ୍ଟା ପୁରା ଫୁଲ୍ ମସ୍ତି ହେବା, ଫୁଲ୍ ରଙ୍ଗୀନ ହେବା। ତ ଭିଡ଼ିଓକେ ଫାର୍ଷ୍ଟ ଦେଖୁଛନ୍ ବେଲେ ସବସ୍କ୍ରାଇବ୍ କରନ୍ ଆଉ ବେଲ୍ ଆଇକନ୍ ଅଲ୍ କରିଦେନ୍। ମୁଇଁ ଆପଣମାନକେ ଏନ୍ତା ଭିଡ଼ିଓ ପୋଷ୍ଟ କରିଥିବି କଳାହାଣ୍ଡିର୍, ଯେନ୍ଟା କି ଯାନି ଯାତ୍ରା ଯେତେ ହଉଛେ ସବୁ କିଛି। ତ ଚାଲନ୍, ଡାଇରେକ୍ଟ ସିନେ ଭେଟମା। ତ ଗାଇସ୍, ଅଲରେଡ଼ି ପହଞ୍ଚି ଯାଇଛୁଁ, ଯେନ୍ଟା ଆପଣମାନକେ କହୁଥିଲି ଲୋକେସନରେ। ସେ ଲୋକେସନରେ ଦେଖି ପାରୁଥିବେ, ଅନେକ ଲୋକ ଏନେ ଜମା ଜମି ହେଇଛେ, ତ ଫୁଲ୍ ରଙ୍ଗୀନ ଚାଲିଛେ। अरे, कहना क्या चाहते हो? ତ ଦେଖୁନ୍, ମୁଇଁ ଆଗକେ ଫିର୍ ଦେଖଉଛେ କାଣା କାଣା ରଙ୍ଗୀନ ଦୁନିଆକେ ମୁଇଁ ଦେଖଉଛେ ଆପଣମାନକେ ସମସ୍ତକେ। ଦେଖ, ଇଆଡ଼େ ଚାଲିଛେ, ବହୁତ ପୁରା ଭିଡ଼ ଚାଲିଛେ। ଚାଲନ୍, ମୁଇଁ ଦେଖଉଛେ ଆର୍ ଗୋଟେ ଗୋଟେ କରି କାଣା କାଣା ସବୁ। ତ ଗାଇସ୍, ଦେଖି ପାରୁଥିବେ, ଅନେକ ଲୋକ ଇନେ ଆସିକିନା ପଲଉଛନ୍ ନା। ହଁ ଭାଇନା, କେନ୍ତା ସରିଗଲା? ବନାମା ଯେ, ରହନ। ତ ଗାଇସ୍, ଦେଖି ପାରୁଥିବେ, ଇନେ ବହୁତ ଜମି ଯାଇଛନ୍। Oh my God, ଦେଖି ପାରୁଥିବେ ଗାଇସ୍। ନଡ଼ିଆ, ନଡ଼ିଆ ଧୂପକାଠି। ଭଗବାନ ମହାପୁରୁ ଏନେ ଅଛନ୍, ଦେଖି ପାରୁଥିବେ ଗାଇସ୍। ତ ଗାଇସ୍, ଦେଖି ପାରୁଥିବେ, ଆମର ନୂଆ ବବା ଗୋଟେ ବର୍ତ୍ତମାନ ପହଞ୍ଚି ଯାଇଛନ୍ କେନ୍, ଯେନ୍ଟା କି ବାହାର ଦେଶ ଗୋଟେ। और अभी तो रुको, क्लाइमैक्स अभी बाकी है। ତ ଚାଲନ୍, ହାଇଦ୍ରାବାଦରୁ ପଲେଇ ଆସିଛନ୍ ଆର୍ ଇନେ ଦେଖି ପାରୁଥିବେ, ଯାତ୍ରା ପୁରା ଧୁମଧାମରେ ଇନେ ହଉଛେ। ଆର୍ ଇଆଡ଼େ ଅନେକ ଲୋକ ଅଛନ୍। ଇଆଡ଼େ ଯେନ୍ଟା କି କାଣା ହେଲା ଇଆଡ଼େ, ଜୟଙ୍ଗରା ମଡ଼ା ଗଲା। ଗାଇସ୍, ଦେଖିପାରୁଥିବେ, ଯେନ୍ଟା କି ଏବେ ବର୍ତ୍ତମାନ ନିଆଁରେ ଚାଲବେ। ତ ନିଆଁରେ ଚାଲବାର୍ ଲାଗି, ସେଥିର୍ ଲାଗି ନିଆଁକେ ପୁରା ସଜା ଯାଉଛେ। ହୁତୁ ହୁତୁ ଜଲବା, ହୁତୁ ହୁତୁ ଜଲଲା ପରେ ସେନେ ଚଲାଯିବା। ତ ଚାଲୁନ୍, ଆଗକେ ବଢ଼ନ୍, ଆଗକେ ଫିର୍ ବହୁତ ମଜା ଅଛେ ଆଗେ। ପୁରା ଭିଡ଼ିଓକେ ସ୍କିପ୍ ନି କରି କରି ଫୁଲ୍ ପର୍ଯ୍ୟନ୍ତ ଦେଖବାକେ ଚେଷ୍ଟା କରୁନ୍, ଆପଣମାନେ ସବୁ କିଛି ଦେଖିପାରବେ। ତ ଗାଇସ୍, ବହୁତ ଆଶ୍ଚର୍ଯ୍ୟଜନକ ଘଟଣା ଏ, ଯେନ୍ଟା କି ନିଆଁ ହୁତୁ ହୁତୁ ଜଲବା, ଫିର୍ ନିଆଁକେ କୁଲାରେ ବାଁ ମାରବେ ଆଉ ସେନେ ଚାଲବେ। ଆପଣମାନେ ଦେଖଲେ ଏକା ବିଶ୍ୱାସ କରବେ, ନାଇଁ ଦେଖଲେ ବିଶ୍ୱାସ ନାଇଁ କରନ୍। ବହୁତ ଆଶ୍ଚର୍ଯ୍ୟଜନକ ଭିଡ଼ିଓ ଏଇଟା। ତ ଦେଖନ୍, ଆପଣମାନର ମନ ଛୁଆଁ ମସ୍ତ ଲାଗବା, ଆପଣମାନକେ ମନ ଛୁଆଁବା। ଯଦି ଆପଣମାନେ ମୋର୍ ଭିଡ଼ିଓକେ ଫାର୍ଷ୍ଟ ଦେଖୁଛନ୍ ବେଲେ ଫାର୍ଷ୍ଟ ଲାଇକ୍ କରବାର୍ ନାଇଁ ଭୁଲବେ। ଚାଲନ୍, ଆଗକେ ଦେଖଉଛେ ମୁଇଁ କାଣା କରବେ। ନିଆଁରେ ଚାଲବେ, ଦେଖିପାରୁଥିବେ, ନିଆଁରେ ସମସ୍ତେ ଚାଲୁଛନ୍, ଯେନ୍ଟା କି ଦେବାଦେବୀ ମାନେ। ଏଟାକେ କୁହାଯାଏସି ଖନ୍ଦାମୁଡ଼ା ବୋଲିକିନା। ଦେଖନ୍, ଏନେ ବି ଚଲା ଯାଉଛେ, ଯେନ୍ଟା କି ଦେବୀ ବଳରେ ସେମାନେ ତାଙ୍କର ଆପଣମାନେ ଦେଖିପାରୁଥିବେ ସମସ୍ତେ, ଯୋଉଟା ଦେବୀ ବଳରେ ସମସ୍ତେ ହୁତୁ ହୁତୁ ଜଲୁଥିବା ନିଆଁରେ ଚାଲୁଛନ୍ତି। ତ ଏଇଟା ହେଲା କଳାହାଣ୍ଡିର ଯେନ୍ଟା ଯାନି ଯାତ୍ରା, ଆମର ପଲସ ଗାଁ, ପିପଲ ପଲସରେ ଏଇଟା ଚାଲିଛେ। ଦେଖନ୍, ଦେବାଦେବୀ ମାନେ ସମସ୍ତେ ନିଆଁରେ କେନ୍ତା କରି ଚାଲା ଯାଉଛେ। ଭିଡିଓକେ ସ୍କିପ୍ ନାଇଁ କରି କରି ଫୁଲ୍ ପର୍ଯ୍ୟନ୍ତ ଦେଖନ୍, ଆପଣ ମାନେ ସବୁ ଦେଖିପାରବେ। ଦେଖିପାରୁଥିବେ, ଏଇଟା ହେଲା ଆମର ସାଙ୍ଗମାନେ ସମସ୍ତେ, ଯେନ୍ଟା କି ସବସ୍କ୍ରାଇବର ଭାଇମାନେ। ଓ, ଦାଦାର ଗୋଟେ ବି ଚ୍ୟାନେଲ୍ ଅଛେ, କେନ୍ ନାଁ? TN official ନାଟକ। ଦାଦାର ଚ୍ୟାନେଲର ନାଁ ହେଲା TN official ନାଟକ। TN official ନାଟକ ବୋଲିକିନା ଅଛେ। କେନ୍ ଗାଁର? ମାଲଗୁଣ୍ଡି। ଓ, ମାଲଗୁଣ୍ଡି ଏ ଦାଦା ବି। ଚ୍ୟାନେଲକେ ବି ସବସ୍କ୍ରାଇବ କରୁନ୍। ଆଉ ଯେନ୍ଟା କି ଆମର ନାଟ ଚ୍ୟାନେଲ ହେ, ବେଲେ ସବୁ ନାଟ ସେନେ ଛାଡ଼ସନ୍ କେନ୍ତା? ହଁ। ତ ଦାଦା ବି ନାଟ ଚ୍ୟାନେଲ ଯେନ୍ଟା କରିଛନ୍, ଦାଦାକେ ବି ଟିକେ ସପୋର୍ଟ କରୁନ୍। ଆଉ ଏନେ ସମସ୍ତେ ସବସ୍କ୍ରାଇବ ଚ୍ୟାନେଲ ଟିକେ ଲାଇକ୍ କର, ସବସ୍କ୍ରାଇବ କର, ସେୟାର ବି କର। ମୋର୍ ଚ୍ୟାନେଲ ହେଲା ରାଜ ବ୍ଲଗ 3 ଚ୍ୟାନେଲ। ଦେଖବ ତ ଦାଦା ବି ନାଟ ଚ୍ୟାନେଲ ବି ଖୋଲିଛନ୍। ଯାହା ହଉ, ଆମର ଏରିଆନେ ବି ବହୁତ ଭଲ୍ ଆମର ୟୁଟ୍ୟୁବର ଭାଇମାନେ ବି ବାହାରୁଛନ୍, ବହୁତ ଖୁସି ଲାଗୁଛେ। ତ ଆଗକେ ଏନ୍ତା ଆପଣମାନଙ୍କର ଯେନ୍ଟା ଭଲ ପାଇବା ଯଦି ମିଲୁଥିବା ବେଲେ ଏନ୍ତା ମୁଇଁ ବି ବଢ଼ୁଥିବି। ତ ଭିଡିଓକେ ଲାଇକ୍ କରନ୍ ଆଉ ସବସ୍କ୍ରାଇବ କରବାର୍ ନାଇଁ ଭୁଲବେ, ଆମର ଯେନ୍ଟା ଦାଦାମାନଙ୍କର ଚ୍ୟାନେଲକେ ବି ଆଉ ମୋର୍ ଚ୍ୟାନେଲକେ ବି। ଏନ୍ତା ଭିଡିଓ ମାନେ ମୁଇଁ ପୋଷ୍ଟ କରୁଥିବି।